ଆଜି ଟିକେ ବେଶୀ ଦିନରୁ ଇଚ୍ଛା ଲାଗଲା ମିଠା ଗୁପଚୁପ୍ ଖାଇବାର୍ କାଜେ, ଆଉ ମୁଇଁ ଯାଉଛେ ଗୁପଚୁପ୍ ଖାଇ। ଆଉ ଆଜି ତ ସଣ୍ଡେ, ନିଶ୍ଚୟ ଭାବେ ଟିକେ ବୁଲାବୁଲି ହେବା ଏକା। ଆଉ ଚାଲନ୍। ବାବୁ, କାଣା ଖାଇବୁ ରେ? ଚାଲନ୍ ଯିମା, ଟୋଟାଲ ଅପଡେଟ୍ ଆପଣମାନକେ ଦେବି, କେନ୍ କେନ୍ ଆଡ଼େ ମୁଇଁ ଆଜି ବୁଲବି। ଖୋଲ ମାମା, ଜଲ୍ଦି ଫଟାଫଟ ଖୋଲ। ମା ପୁଅ ଦୁଇ ଜଣ ଚାଲନୁ ବୁଲବା କାଜେ ବି ଆର୍ ଖାଇବାର୍ କାଜେ। ଇଭିନିଂର 5ଟା ହେଇଛେ। ଆଉ ସଣ୍ଡେ ଦିନ ତ ଘରେ ରହି ରହି ବୋରିଂ ଲାଗ୍ସି ଏକା। ମୋର୍ ପିଲାଟା କହେଲା, ମାମା, ମାନେ ମୋର୍ ବାବା ସହିତ ପ୍ରାୟ ମାନେ ବୁଲି ବୁଲି ମତେ ବୋରିଂ ଲାଗଲାନି, ଆଜି ତମେ ମତେ ବୁଲେଇ ନିଅ ବୋଲି କହେଲାକେ ମୁଇଁ ଆଜି ମାନେ ତାର୍ ଫରମାଇଶଟା ପୂରା କରଛେଁ। ପ୍ରାୟ କାଣା କି ଟ୍ୟୁସନ୍ ସ୍କୁଲ ଗଲା ଟାଇମ୍ରେ ମୁଇଁ ମାନେ ମାର୍କେଟ ଆଇସି। ଆଉ ଏବେ ସେ ଖାଇବା କାଜେ ଆସିଛେ କଟଲେଟ୍। ଆଉ ମୁଇଁ ତ ଆକ୍ଚୁଆଲି ମିଠା ଗୁପଚୁପ୍ ଖାଇବି ବୋଲି ଭାବୁଛି, ମିଠା ଗୁପଚୁପ୍ ନାଇଁ ଖାଏ। ଯେନ୍ଟା କି ମକା ଚାଟ୍ ବି ନେବି ବୋଲି କହେଲା, ମାନେ ପାର୍ସଲ ସେଟା ନଉଛୁ। ବାବୁ, ଟିକେ କବାଟ ଖୋଲ ବେଟା। ବାବୁ, ତେ କଟଲେଟ୍ ହେଇଛି, ତୁଇ ନାଇଁ ଖାନା ହେଲା, ମୁଇଁ ଜଣେ ଲୋକ୍ ଖାଇବି ନା। ବର୍ଷା ପାଗରେ କି ମଜା ବା ମକା ଚାଟ୍।